ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର୍ ତରଫନୁ ଜୁହାର। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଏଜ୍ ଆମେ ଇ ଚ୍ୟାନେଲରେ ଗୁଟେ ଅଲଗା ପ୍ରକାରର ଭିଡିଓଟେ ଦେଖମା, ବହୁତ ଦରକାରୀ ଜିନିଷଟେ ଦେଖମା ଆଏଜ୍। ଇ ଭିଡିଓଟା ଦେଖିଲେ ଆମେ ଜାନି ପାରମା ଯେ ଆମର୍ ପରିବେଶକେ ମଇଲା କରବାର୍ ଥି କେତେ ଦୂର ଆମର୍ ହାତ୍ ଅଛେ, ଆଉ କେନ୍ତା କରି ଆମେ ଆମର୍ ଭୁଲକେ ବେଶୀ ନାଇଁ, ଟିକେ ହେଲେ ବି ସୁଧରେଇ ପାରମା, ସେଟା ବି ଜାନି ପାରମା। ତ ଚାଲୁନ୍ ଏଖେନ୍ ଦେଖି ଆସ୍ମା ଆମର୍ ବ୍ରଜରାଜନଗର ମ୍ୟୁନିସିପାଲିଟି ତରଫନୁ ଲତାଖୁଏଣ୍ଟ ଥି ଯେନ୍ MCC, ମାନେ କି ମାଇକ୍ରୋ କମ୍ପୋଷ୍ଟିଂ ସେଣ୍ଟର ବନିଛେ, ସେଟା କେନ୍ତା ଅଛେ ଆଉ କେନ୍ତା କାମ୍ କରସି ଯେ। ଇ MCC କେ ନା ୱେଲ୍ଥ ସେଣ୍ଟର ବି କହେସନ୍। ତ ଏଖେନ୍ ଦେଖମା ଯାଉଁ, ଆମର୍ ଘରୁ ଯେନ୍ ମଇଲା ମାନେ ସବୁ ଯାଉଛେ, ଯେନ୍ ମଇଲା ମାନେ ଆମେ ଦଉଛୁଁ, ସେଟା ଯାଇକରି ସେନେ କାଣା ହଉଛେ, କେନ୍ତା ପ୍ରୋସେସିଂ ହଉଛେ ସେଟା। ଇଟା BOV ଟାଉନର କଚରା ମାନକୁ କଲେକ୍ଟ କରି କରି MCC ନିକେ ଆନସି, ଆଉ ଏନ୍ତା କଚରା ମାନକୁ ସବୁ ଗୁଟେ ଜାଗାରେ ଗଦା ହେସି। ଇନେ ଦେଖି ପାରୁଥିବେ, ଗାଡ଼ି ଖାଲି ହଉଛେ। ଘର୍ ଘର୍ ବୁଲି ବୁଲି ଇ ଗାଡ଼ି ମାନେ କଚରା ନେସନ୍, ଆଉ ଇ BOV ମାନକେ ଖାଲି ଲେଡିଜ୍ ମାନେ ହିଁ ଚଲାସନ୍। ତାର୍ ପରେ ମଇଲା ସବୁ ଗୁଟେ ଜାଗାନେ ଗଦା ହେଲା ପରେ ମଇଲାକେ ବଛା ହେସି। ଇନେ ଦେଖୁନ୍, ଜରି, ପ୍ଲାଷ୍ଟିକ ଆଉ କାଗଜ, ମାନେ କି ଯେନ୍ ମୁଟା ମୁଟା କାର୍ଡବୋର୍ଡ ମାନେ ରହେସି, ସେଟା ମାନକେ ଗୁଟେ ଜାଗାନେ ରଖା ହଉଛେ, ମାନେ କି ଅଲଗା କରା ହଉଛେ। ଆଉ ପରିବା ଛାଲି, ପତର ମାନକୁ ଅଲଗା ରଖୁଛନ୍। ଏନ୍ତା ହି କଚରା ମାନକୁ ଅଲଗା ଅଲଗା କରବାର୍ ଥି ଇମାନକୁ ସକାଲନୁ ବେଲ୍ ବୁଡ଼ି ଯାଉଛେ। ଆମେ ମାନେ ଯଦି ପହଲାନୁ ନିଜର୍ ଘରୁ ହିଁ ଇ କଚରା ମାନକୁ ଅଲଗା ଅଲଗା କରି କରି BOV ଗାଡ଼ି ଥି ଦେତା ବେଲେ ଇ ନାନୀ ମାନକର୍ କାମ୍ ଟିକେ ସହଜ ହେଇପାରତା। ଏଖେନ୍ ଆପଣ ମାନେ ଭାବୁଥିବେ, କଚରାକେ କାଁ ଯେ ଏନ୍ତା ଅଲଗା ଅଲଗା କରା ହଉଛେ? କଚରା ମାନକୁ ଏନ୍ତା ଛାଁଟି ସାରଲା ପରେ ଜରି, ବୋଟଲ, ଯେନ୍ଟା କି ପ୍ଲାଷ୍ଟିକ ଜିନିଷ ମାନକୁ ମସିନରେ କମ୍ପ୍ରେସ କରବାର୍ କେ ନିଆ ହେସି। ଆଉ ଯେନ୍ ମୁଟା ମୁଟା କାର୍ଡବୋର୍ଡ ବି ରହେସି, ସେଟାକେ ବି କମ୍ପ୍ରେସ କରାହେସି। ଆଉ ବାକି ଯେନ୍ ରହେଲା ପତର, ପନିପରିବା ଛିଲକା, ଇ ସବୁକେ କଟିଂ ମସିନ୍ ନିକେ ନିଆ ହେସି। ସେଥିର୍ ଲାଗି ଇଟା ଅଲଗା ଅଲଗା କରା ହଉଛେ। ଇଟା ଏ କମ୍ପ୍ରେସିଂ ମସିନ୍, ଯେନ୍ଥି କି ପ୍ଲାଷ୍ଟିକର ଜିନିଷ ମାନେ ଆଉ ଯେନ୍ ଆମର୍ ମୁଟା ମୁଟା କାଗଜ କାର୍ଟୁନ ମାନେ ରହୁଛେ, ସେଟାକେ କମ୍ପ୍ରେସ କରି କରି ବଣ୍ଡଲ ବନା ହେସି। ଦେଖୁନ୍, ଇନେ ଦାଦାଟେ କମ୍ପ୍ରେସିଂ ମସିନ୍ କେ ଅପରେଟ କରୁଛନ୍ ଆଉ ନାନୀଟେ ତାଙ୍କୁ ହେଲ୍ପ କରୁଛନ୍। ଇଟା କାଗଜର କାର୍ଟୁନ ମାନକେ କମ୍ପ୍ରେସ କରା ହଉଛେ, କମ୍ପ୍ରେସ ହଉଛେ ଇଟା। ଇଟା ଯେନ୍ ଆବାଜ ଆସୁଛେ, ସେଟା ସେ କାଗଜ କେ କମ୍ପ୍ରେସ କରୁଛେ। କମ୍ପ୍ରେସ ହେଲା ପରେ ଇଟା ମସିନ୍ କେ ଦାଦା ଖୁଲୁଛନ୍। କମ୍ପ୍ରେସ ହେଲା ପରେ ନା ଏନ୍ତା ବଣ୍ଡଲ ବନି ଯାଏସି। ଦେଖୁନ୍, ଇ ସବୁ କମ୍ପ୍ରେସ କରା ହେଇଛେ। ଇଟା ଛୋଟ୍ ଛୋଟ୍ ଯେନ୍ ଆମର୍ କୁରକୁରେ ଜରି ମାନେ ରହେସି, ଚିପ୍ସ ଜରି ମାନେ ରହେସି, ଆମର୍ ଯେନ୍ ବିଭିନ୍ନ ପ୍ରକାର ସ୍ନାକ୍ସ ଆଏସି, ସେ ଛୋଟ୍ ଛୋଟ୍ ଜରି ମାନେ ରହେସି, ସେଟା ଗୁଟେ ଥି କମ୍ପ୍ରେସ କରା ହେଇକରି ରଖା ହେଇଛେ। ଆଉ ପ୍ଲାଷ୍ଟିକ ବୋଟଲ୍ସ ମାନକୁ ଅଲଗା କମ୍ପ୍ରେସ କରା ହେଇକରି ରଖା ହେଇଛେ। ଇ ସବୁକେ ଏନ୍ତା କମ୍ପ୍ରେସ କରି କରି ରିସାଇକ୍ଲିଂ ଲାଗି ଇ ସବୁକେ ପଠା ହେସି। ଇଟା ତ ସରିଗଲା ଜରି ପ୍ଲାଷ୍ଟିକର କାମ୍। ଏଖେନ୍ ଚାଲୁନ୍ ଦେଖମା ପରିବା ଛାଲି, ପତର, ଇ ସବୁର କାଣା ହେସି ଯେ। ଇଟା ଆସିଗଲା ଆମେ କଟିଂ ମସିନ୍ ପାଖକେ, ଯେନ୍ଥି କି ଇ ସବୁ ଯେନ୍ କଚା କଚରା ମାନେ ଅଛେ, ଇ ସବୁକେ ଛୋଟ୍ ଛୋଟ୍ ପିସ୍ କରାହେସି। ଦେଖିପାରୁଥିବେ ଇନେ ଆପଣମାନେ, ଗୁଟେ ନାନୀଟେ ଉପରୁ କଚରା ଢାଲୁଛନ୍ ଆଉ ତଲ୍ ଆଡ଼େ ଛୋଟ୍ ଛୋଟ୍ କଚରା ହେଇକରି ବାହାରୁଛେ। ତାରପରେ ଇ ଯେନ୍ ଛୋଟ୍ ଛୋଟ୍ କଚରା ମାନେ ଅଛେ, ସେଟାକେ ଏନ୍ତା ଟାଙ୍କି ମାନେ ବହୁତ ସାରା ବନା ହେଇଛେ, ଇଥି ଦିଆ ହେସି। ବହୁତ ସାରା ଏନ୍ତା ଟାଙ୍କି ମାନେ ବନା ହେଇଛେ ସିମେଣ୍ଟର। ଇଥି ସବୁ ଯେନ୍ ଛୋଟ୍ ଛୋଟ୍ କଚରା ଅଛେ, ଇ ସବୁକେ ଦିଆ ହେସି। ତାରପରେ ଇ କଚରା ଉପରେ ଦହି, କୁଣା, ଗୁଡ୍ ଆଉ ପାଏନ୍ କେ ମିଶେଇ କରି ଦିଆ ହେସି। ଆଉ ଇଟା କେତେ ଦିନ ପରେ, ଲଗଭଗ 40-41 ଦିନ ଲାଗି ଯାଏସି କହୁଥିଲେ ଇନ ନାନୀଟେ। ତ 40-41 କେତେ ଦିନ ଲାଗସି ଇ ସବୁ କଚରା ମାନେ ଡିକମ୍ପୋଜ ହେଇକରି ସାର୍ ବନବାର୍ କେ। ତାରପରେ ଯେତେବେଲେ ସାର୍ ବନି ଯାଏସି, ତ ଇ ସାର୍ ମାନକେ ନେଇକରି ଛାନବାର୍ ମସିନ୍ ଥି ଛନା ହେସି। ଆଉ ଯେନ୍ ଯେନ୍ଟା ଟିକେ ଟିକେ ବଡ଼୍ ବଡ଼୍ ପିସ୍ ରହିଯାଇଥିସି, ସେ ସବୁକେ ଅଲଗା କରାଯାଏସି। ଇ ମସିନ୍ ରେ ସେଟା ଯେନ୍ ବଡ଼୍ ବଡ଼୍ ପିସ୍ ମାନେ ଅଛେ, ସେଟା ଆପେ ହିଁ ଅଲଗା ହେଇଯାଏସି। ଆଉ ଛାନି ହେଇକରି ଆମର୍ ଅର୍ଗାନିକ୍ ସାର୍ ରେଡି ହେଇଯାଏସି। ଆଉ ଇଟା ଏ ସାର୍, ଆମର୍ ଅର୍ଗାନିକ୍ ଖାଦ୍ ବନିକରି ରେଡି ହେଇଗଲା। ଇ ସବୁ ପ୍ରୋସେସ୍ ରେ ଆମର୍ ଯେନ୍ କଚରା ଅଛେ, ସେଟା ଅର୍ଗାନିକ୍ ଖାଦ୍ ରେ କନଭର୍ଟ ହେଇଯାଏସି। ଇ ଯେନ୍ ଆମର୍ ଅର୍ଗାନିକ୍ ଖାଦ୍ ଅଛେ, ସେଟାକେ ଆପଣମାନେ MCC ରୁ ଘିନି କରି ନେଇ ପାରବେ। ପୁରା ପିଓର ଅର୍ଗାନିକ୍ ଖାଦ୍ ମିଲିଯିବା ଆପଣମାନଙ୍କୁ ବିନା କିଛି ମିଲାବଟ ରେ। ଆପଣମାନେ ତ ଦେଖିଲେ କେନ୍ ସବୁ ପ୍ରୋସେସ୍ ରେ ଇଟା ବନୁଛେ ଯେ। ତ ଦେଖିଲେ ତ ଆମର୍ ଘରର୍ କଚରାନୁ କେତେ ୟୁଜଫୁଲ୍ ଅର୍ଗାନିକ୍ ସାର୍ ବନୁଛେ ଯେ। ତ ଇ ସବୁ ଭିଡିଓ ଦେଖି ସାରଲା ପରେ ନେକ୍ସଟ ଟାଇମ୍ ରୁ ଟିକେ ଆମେ ଚେଷ୍ଟା କର୍ମା ଯେ କଚରାକେ ଆମେ ଯେନ୍ତା କି ଇଆଡ଼େ ସିଆଡ଼େ ନି ଫିକ୍ମା। ଆଉ ଯେନ୍ କଚରା ମାନେ ଆମର୍ ଘରୁ ବାହାରୁଛେ, ସେଟାକେ ଘରୁ ହିଁ ଟିକେ ଅଲଗା ଅଲଗା କରି କରି ରଖି ଦେଇଥିମା, ଆଉ ଯେତେବେଲେ BOV ଆସ୍ବା, BOV ଥି ଦେଇଦେମା, ଆଉ ନିଜର ପରିବେଶକେ ସଫା ରଖବାର୍ ଥି ହେଲ୍ପ କରି ପାର୍ମା ଏନ୍ତା କରି କରି। ଇ MCC ରେ କାମ କରୁଛନ୍ ଗୁଟେ ନାନୀଟେ, ଏଖେନ୍ ବତାବେ ଇନେ କେନ୍ତା କରି ସବୁ ପ୍ରୋସେସ୍ ହେସି ଆଉ କେନ୍ତା କରି ସାର୍ ବନସି ଯେ ସେ ବତାବେ ଏଖେନ୍, ସୁନମା ଯାଉ। 10ଟା ଗାଡ଼ି ଚଲୁଛେ, BOV ଗାଡ଼ି, 10ଟା ଲେଡିଜ୍ ଚଲଉଛନ୍। ସମସ୍ତେ କଚା ଶୁଖା ଅଲଗ୍ ଅଲଗ୍ ଆନୁଛନ୍। ଆଉ ଯେନ୍ଟା ବି ମିକ୍ସ ଅଛେ, ଆମେ ସବୁ ବାଛି କରି ଅଲଗ୍ ଅଲଗ୍ କରୁଛୁଁ। କଞ୍ଚାଟା କଟିଂ କରି କରି ଟାଙ୍କିରେ ଡାଲୁଛୁଁ, ଆଉ ଶୁଖାଟା MRF ରେ ବିଣ୍ଡଲ ବନ୍ଧା ହଉଛେ। ଟାଙ୍କିରେ ଯେନ୍ ଡାଲୁଛୁଁ, ସେଟା କଞ୍ଚା କଟିଂ କରି କରି ଡାଲି ଦଉଛୁଁ, ତସୁ ଆଉ ଦହି ପାଏନ୍ ମିକ୍ସ କରି କରି ଗୋଲ ବନେଇ କରି, ନଡ଼ିଆ ଲେଖେନ୍ ଗୋଲ ବନେଇ କରି ସେଠି ଡାଲୁଛୁଁ। ତାପରେ ସେଠି ଦହି ପାଏନ୍ ବି ଉପରେ ବାଲ୍ଟିଏ ଦେଇ ଦଉଛୁଁ। ଆଉ ସେଟା ହେନ୍ତି ଡେଲି ଟିକେ ଟିକେ ପାଣି, ଦହି ପାଏନ୍ ଆଉ ସାଦା ପାଏନ୍ ଦେଇ ଦେଇ କରି 42 ଦିନ ହେଲେ ସେଟା କାଢ଼ି କରି ଖତ୍ ବନଉଛୁ, ସାର୍ ବନଉଛୁ ସେଟା। ଆଜିର ଭିଡିଓଟା ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍, ସେୟାର ଆଉ ଇ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ କେ ବି ପ୍ରେସ୍ କରିଦେବେ ଲେଟେଷ୍ଟ ଭିଡିଓର ନୋଟିଫିକେସନ୍ ଲାଗି। ତ ଫିର୍ ମିଲମା ନେକ୍ସଟ ଭିଡିଓରେ, ସେତେବେଲେ ଲାଗି bye, take care, thanks for watching.